ଆଜିର ଭିଡିଓ କିଛି ଖାସ୍ ହେବାର୍କେ ଯାଉଛେ, କାଏଁ ଯେ ବେଲେ ଆଜି ଗୁଟେ ନୂଆ ପ୍ରକାରର ଭିଡିଓ ଆପଣମାନେ ଦେଖବାର୍କେ ପାଇବେ। ଗୁଟେ ବହୁତ ସୁନ୍ଦର ପରିବେଶ ବୁଲବାର୍ ସାଙ୍ଗେ ସାଙ୍ଗେ ଏନ୍ତା ଗୁଟେ ଜାଗାକେ ଆମେ ବୁଲେଇ ନେମୁ, ଯେନ୍ ଜାଗାରେ କି ବହୁତ ସୁନ୍ଦର ସୁନ୍ଦର, ବହୁତ ଭେରାଇଟି ଭେରାଇଟିର ଟ୍ରାଡିସନାଲ ଇଣ୍ଡିଆନ୍ ଫୁଡ୍ ମିଲି ପାରସି। ସେ ଜାଗାକେ ଯିମା, ପହଞ୍ଚିମା, କେନ୍ତା ଜିନିଷ ସବୁ ମିଲୁଛେ, କାଣା ସବୁ ପ୍ରାଇସ୍ ରହିଛେ, ସବୁ କିଛି ଜାନମା ଆଜିର ଇ ସ୍ପେଶାଲ ଏପିସୋଡରେ। ଆଉ ବିଶେଷ କରି ଯେନ୍ ମାନେ ଖାଇବାର୍ ପିଇବାର୍କେ ବେଶୀ ସଉକ କରସନ୍, ସେହି ଦର୍ଶକମାନଙ୍କୁ ଇ ଭିଡିଓଟା ବେଶୀ ପସନ୍ଦ ଲାଗ୍ବା। ତ ଚାଲୁନ୍ ଆଗକେ ବଢ଼ମା, ଚାଲୁନ୍ ଭିଡିଓଟାକେ ଷ୍ଟାର୍ଟ କର୍ମା। ତ ଜୁହାର, ମୁଇଁ ସୁଶାନ୍ତ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ଚ୍ୟାନେଲ୍ JR Sushant ଭ୍ଲଗ୍ସକେ। ଆଉ ଯେନ୍ ଜାଗାକେ ଆମେ ବୁଲାବାର୍କେ ନଉଛୁଁ ଆପଣମାନକେ, ସେ ଜାଗାଟା ହଉଛେ ଓଡ଼ିଶାର ବରଗଡ଼ ଜିଲ୍ଲା ପାଇକମାଲ ବ୍ଲକର ମନଭଙ୍ଗ ଡ୍ୟାମ୍ ପାଖେ ଥିବାର ଗୁଟେ କିଙ୍ଗସ୍ ଢାବା, ଯେନ୍ଠାନେ କି ଟ୍ରାଡିସନାଲ ଇଣ୍ଡିଆନ୍ ଫୁଡ୍ ସବୁ ଖାଇବାର୍କେ ମିଲସି। ତାର୍ ସାଙ୍ଗେ ସାଙ୍ଗେ ଆର୍ ବି ଅନେକ ଗୁଡ଼ାଏ ଜିନିଷ ରହେସି। ଆପଣମାନେ ନୃସିଂହନାଥ ଭଳିଆ ପବିତ୍ର ଧାମ ବୁଲବାର୍ ସାଙ୍ଗେ ସାଙ୍ଗେ ବହୁତ ସୁନ୍ଦର ଖାଇବାର୍ ପିଇବାର୍ ଦରବଟେ ପାଇପାରବେ। ପ୍ରାକୃତିକ ପରିବେଶରେ ଭରପୁର ମନଭଙ୍ଗ ଡ୍ୟାମ୍। ମନଭଙ୍ଗ ଡ୍ୟାମ୍କେ ଆପଣମାନେ ଆସୁନ୍ ସାର୍, ଇ ଜାଗାର ପାଏନ୍କେ ଦେଖିକରି ଲୁଭେ ହେଇଯିବେ। ନିଶ୍ଚିତ ଭାବେ ଗାଧବାର୍କେ ମନ୍ ଲାଗ୍ବା, ଯେନ୍ତାକି ମତେ ଲାଗିଛେ। ଇ ଜାଗାରେ ଟିକେ ଗାଧି ପାଧି କରି ପହଞ୍ଚି ଯିମା ସେ କିଙ୍ଗସ୍ ଢାବା ନିକେ। ଦେଖବେ, ବହୁତ ସୁନ୍ଦର ଲାଗ୍ବା ସେ ଜାଗାର ଖାନା ପିନାଟା। କିଙ୍ଗସ୍ ଢାବା ପାଖେ ରହିଛେ ମନଭଙ୍ଗ ଡ୍ୟାମ୍। ଡ୍ୟାମ୍ ନୁ ଗାଧି ପାଧି କରି କିଙ୍ଗସ୍ ଢାବାରେ ଖାଇଲେ ବି ବହୁତ ସୁନ୍ଦରଟେ ଲାଗ୍ବା। ବହୁତ ସୁନ୍ଦର ପରିବେଶରେ ଇ ଡ୍ୟାମ୍ଟା ରହିଛେ, ଯେନ୍ଟା କି ଏବେ ଆପଣମାନେ ଦେଖୁଛନ୍। ତ ଫାଇନାଲି ଆମେ କିଙ୍ଗସ୍ ଫ୍ୟାମିଲି ଢାବାକେ ପହଞ୍ଚି ଆଇଲୁ, ଆଉ ଯେନ୍ଟା କି ରହିଛେ ପାଇକମାଲରୁ ନୂଆପଡ଼ା ଯିବାର ରାସ୍ତାରେ ଲେଫ୍ଟ ସାଇଡ୍ ଥି ଲେଖା ହେଇଛେ ମନଭଙ୍ଗ ଛକ୍ ବୋଲିକରି। ସେହି ଜାଗାରେ ରୋଡ ପଏଣ୍ଟରେ ରହିଛେ କିଙ୍ଗସ୍ ଢାବା। ଆଉ ଡେଲିସିୟସ୍ ବିରିୟାନୀ, ତାର୍ ସାଙ୍ଗେ ସାଙ୍ଗେ ପତର ପୋଡ଼ା, ବାଉଁଶ ପୋଡ଼ା, ହାଣ୍ଡି ପୋଡ଼ା, ଆର୍ ବି ମେନ୍ ମେନ୍ସା ଖାଇବାର୍ ଦରବ ସବୁ ଇ ଜାଗାରେ ବହୁତ ସ୍ପେଶାଲ ହିସାବେ ବନା ଯାଏସି କେବଲ ଆପଣମାନଙ୍କର ଲାଗି। କିଙ୍ଗସ୍ ଫ୍ୟାମିଲି ଢାବାର ଇଟା ହଉଛେ ମେନୁ ଚାର୍ଟ, ଭେଜ୍ ଆରୁ ନନ୍ ଭେଜ୍। ନନ୍ ଭେଜ୍ରେ ରହିଛେ ଏଗ୍, ଦେଶୀ ଚିକେନ୍, ବିରିୟାନୀ, ଫିସ୍, ମଟନ୍, ତନ୍ଦୁରୀ, ରାଇସ୍। ଭେଜ୍ରେ ରହିଛେ ମେନ୍ କୋର୍ସ, ରୋଟି, ଥାଲି, ନୁଡଲ୍ସ, ଆର୍ ବି ଅନେକ କିଛି। ସବୁ ଜିନିଷର ଇଟା ମେନୁ ଚାର୍ଟ, ଆପଣମାନେ ଦେଖି ଦେଖିକରି ଅର୍ଡର କରିପାରବେ। ଆଉ ବହୁତ ସୁନ୍ଦର ଲାଗ୍ସି, ବହୁତ କିଫାୟତି ଦାମରେ ପାଇପାରବେ ବହୁତ ସୁନ୍ଦର ଖାଇବାର ଦରବ ମାନେ ସବୁ ଆମର୍ କିଙ୍ଗସ୍ ଫ୍ୟାମିଲି ଢାବାରେ। ଆଉ ଏଇଟା ହଉଛନ୍ ଷ୍ଟାଫ୍, ଆପଣମାନେ ଦେଖିପାରୁଥିବେ କେନ୍ ପ୍ରକାର ଲୋକମାନେ ବସିଛନ୍, ସମସ୍ତେ ଖାଉଛନ୍ ଆଉ କିଙ୍ଗସ୍ ଢାବାର ମଜା ନଉଛନ୍। ଅନେକ ପ୍ରକାରର ରୁମ୍ ରହିଛେ କିଙ୍ଗସ୍ ଢାବାରେ। ଦେଖୁନ୍, ଆପଣମାନେ ଇ ଜାଗାରେ ବର୍ଥଡେ ପାର୍ଟି ବି ସେଲିବ୍ରେଟ୍ କରିପାରବେ, ଆର୍ ବି ଅନେକ ଗୁଡ଼ାଏ କାର୍ଯ୍ୟକ୍ରମ ମାନେ ଏଇ ଜାଗାରେ କରିପାରବେ। ସେଥିର୍ଲାଗି ବି ସବୁ ପ୍ରକାରର ସୁବିଧା ରହିଛେ। କେତେ ସୁନ୍ଦର ଭାବେ ହଲ୍କେ ସଜା ହେଇଛେ, ଆପଣମାନେ ଇନୁ ହିଁ ଜାନିପାରୁଥିବେ। ଆଉ ସବୁ କିଛି କମ୍ପ୍ୟୁଟରାଇଜ୍ ବିଲ୍ ଆପଣମାନଙ୍କୁ ଦିଆହେବା ଖାଇଲା ବେଲକେ, ଖାଇ ସାରିଲା ପରେ। ତାର୍ ସାଙ୍ଗେ ସାଙ୍ଗେ ଅନେକ ପ୍ରକାର କୋଲ୍ଡ ଡ୍ରିଙ୍କସ୍, ଏନର୍ଜି ଡ୍ରିଙ୍କସ୍ ସବୁ କିଛି ଇ କିଙ୍ଗସ୍ ଢାବାରେ ଆଭେଲେବଲ୍ ରହିଛେ। ଆଉ ବିଶେଷ କରି ଆମେ ଟ୍ରାଡିସନାଲ ଫୁଡ୍ ହିଁ ଅର୍ଡର କରିଥିଲୁ, ଯେନ୍ଟା କି ହଉଛେ ପତ୍ରପୋଡ଼ା ମାଂସ। ଆସିଗଲାନ ଆମର ଅର୍ଡର କରିଥିବାର ସେ ପତ୍ରପୋଡ଼ା ମାଂସ। ମତେ ବି ବହୁତ ଇଚ୍ଛା ଲାଗୁଛେ ଇ ମାଂସର ପତରକେ, ପୁଡ଼ଲା ପୁଡ଼ଲା ପତରକେ ଦେଖିକରି ଏଟାକେ ଅଡ଼େଇ କରି ଦେଖବାର୍ ଲାଗି, ଜଲ୍ଦି ଜଲ୍ଦି ଚାଖବାର୍ ଲାଗି। ବହୁତ ଦିନୁ ଗୁଟେ ଇଚ୍ଛାଟେ ଥିଲା କିଙ୍ଗସ୍ ଫ୍ୟାମିଲି ଢାବାରେ ପତ୍ରପୋଡ଼ା ମାଂସ ଟିକେ ଖାଇମି ବୋଲିକରି, ଯେନ୍ଟା କି ଇ ଢାବାର ଗୁଟେ ସ୍ପେଶାଲ ଆଇଟମ୍ ହେ। ଧୀରେ ଧୀରେ କରି ଖୋଲା ଯାଉଛେ, ଦେଖୁନ୍ କେନ୍ତା ଥିବା ଭିତରକେ। ମାନେ ପ୍ରକୃତରେ ଇ ସବୁ ଜିନିଷ ଦେଖଲା ବେଲକେ ମନଟା ନାଇଁ ବୁଝୁଛେ, ଜଲ୍ଦି ଜଲ୍ଦି ଖୁଲିକରି ଖାଇବାର୍କେ ବହୁତ ଇଚ୍ଛା ହଉଥିଲା। ଆଉ ଫାଇନାଲି ଆମେ ଦେଖଉଛୁଁ ଆପଣମାନକେ। ଦେଖୁନ୍, ୱାଓ, କେତେ ସୁନ୍ଦର ଭାବେ ଆମର୍ ପତରପୋଡ଼ା ମାଂସଟା ରେଡ଼ି ହେଇଯାଇଛେ। ଆପଣମାନେ ଦେଖିକରି ଜାନିପାରୁଥିବେ ଯେ ତାର୍ ଟେଷ୍ଟ କେନ୍ତା ଲାଗୁଥିବା। ଆଉ ଯେନ୍ମାନେ ଆଗରୁ ଖାଇଛନ୍, ନିଶ୍ଚିତ ଭାବେ କମେଣ୍ଟ କରିକରି ବତାବେ। ପତ୍ରପୋଡ଼ା ମାଂସ ସାଙ୍ଗେ ସାଙ୍ଗେ ଯଦି କୋଲ୍ଡ ଡ୍ରିଙ୍କସ୍ ଟିକେ ହେତା, ଆର୍ ମିଠା ଲାଗତା। ସେଥିର୍ଲାଗି ସେ ଚିନ୍ତା କରି କରି ମୁଇଁ କୋଲ୍ଡ ଡ୍ରିଙ୍କସ୍ଟେ ବି ଅର୍ଡ଼ର କଲି ଆଉ କୋଲ୍ଡ ଡ୍ରିଙ୍କସ୍ ସାଙ୍ଗେ ଖାଇ ଦେଖିଲି। ପ୍ରକୃତରେ ପତ୍ରପୋଡ଼ା ମାଂସ ସାଙ୍ଗେ କୋଲ୍ଡ ଡ୍ରିଙ୍କସ୍ ଟିକେ ପିଉଥିଲେ ଭାରି ମିଠା, ଭାରି ସ୍ୱାଦ, ତାର୍ ଟେଷ୍ଟଟା ଆଉ ଟିକେ ବଢ଼ି ଯାଉଥାଏ। ତାର୍ ପରେ ପରେ ଇ ଜାଗାରେ ଆଉର୍ ବି ଜିନିଷ ଖାଇବାର୍କେ ମିଲସି, ଯେନ୍ଟାକି ଆମେ ଜାନବାର୍କେ ପାଇଲୁ ଆଉ ମଗେଇଥିଲୁ। ଦେଖୁନ୍, କେତେ ସୁନ୍ଦର ଭାବେ ସଲାଡ଼କେ ସଜା ହେଇଛେ। ଗୁଟେ ଖାଇ ଦେଖମା। ୱାଓ, ବହୁତ ଟେଷ୍ଟ। ତାର୍ ପରେ ପରେ ଇଟା ହଉଛେ ଅଣ୍ଡା ତରି, କେତେ ସୁନ୍ଦର ଭାବେ କରାହେଇଛେ ଆପଣମାନେ ଦେଖୁନ୍। ଦେଖବାର୍ ଲାଗି ଯେତ୍କି ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ବି ଆର୍ ମିଠା। ତ ଆମେ ଚାଲୁନ୍ ଇଟାକେ ବି ଟିକେ ଟେଷ୍ଟ କର୍ମା। କିନ୍ତୁ ତାର୍ ପୂର୍ବରୁ ତାର୍ ଲୁକ୍ଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମନ ଲୁଭା ହେଇଛେ, ବିଶେଷ କରି ଇ ସଲାଡ଼ଟା। ଜଲ୍ଦି ଜଲ୍ଦି ଟିକେ ଦାଇଲ୍ ଫ୍ରାଏକେ ଭାତ୍ ସାଙ୍ଗେ ଟିକେ ସାନି ଦେମା, ତାର୍ ସାଙ୍ଗେ ସାଙ୍ଗେ ଅଣ୍ଡା ତରି ଟିକେ ନେଇ ଆସ୍ମା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଇତାର୍ ଟେଷ୍ଟଟା କେନ୍ତା ରହେବା, ଆଜି ଆପଣମାନେ ମତେ ଦେଖଲା ପରେ ହିଁ ଜାନି ପାଇବେ। ଆଉ ନିଶ୍ଚିତ ଭାବେ ମନ୍ ଲାଗୁଥିବା ଘାଏ ଥରେ ଯାଇକରି ଆମର୍ କିଙ୍ଗସ୍ ଢାବା ନିକେ ଅର୍ଡ଼ର କରିକରି ଖାଇ ପକାତେ ଭଲିଆ। ଆଶା କରୁଛେଁ ନିଶ୍ଚିତ ଭାବେ ଆପଣମାନକେ ଆଜିର ଭିଡ଼ିଓଟା ପସନ୍ଦ ଲାଗୁଥିବା। ତ ସବୁ କିଛି ସନା ମସନା କରି ସାରିଲା ପରେ ପହଲା ଗୋରସା ଦେଖମା କେନ୍ତା ଟେଷ୍ଟ ଲାଗୁଛେ। ୱାଓ, ଆମେଜିଂ, ବହୁତ ସୁନ୍ଦର, ବହୁତ ସୁନ୍ଦର ଟେଷ୍ଟ ରହିଛେ। କିଙ୍ଗସ୍ ଫ୍ୟାମିଲି ଢାବାର ଓନର୍ ହଉଛନ୍ ବିବେକ କୁମାର ସିଂ। ଆପଣମାନକେ ଆଜିର ଇ ସ୍ପେଶାଲ ଏପିସୋଡ଼ଟା ନିଶ୍ଚିତ ଭାବେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, ଭିଡ଼ିଓଟି ଲାଇକ୍ କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆର୍ ନିଜର ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର କରବେ। ଆଉ ବହୁତ ଜଲ୍ଦି ହିଁ ଯୋଗାଯୋଗ କରୁନ୍ ଆଉ ଥରେ ହେଲେ ବୁଲି ଆସୁନ୍, ଖାଇ ଆସୁନ୍ ଆମର୍ କିଙ୍ଗସ୍ ଫ୍ୟାମିଲି ଢାବା, ଯେନ୍ଟାକି ରହିଛେ ପାଇକମାଲ ମନଭଗ ଛକ୍ ଠାନେ। ଦେଖବେ ଆପଣମାନକେ ବହୁତ ମିଠା ଲାଗ୍ବା। ତ ରହୁଛେଁ, ଜୁହାର, ଜୟ ମା ସମଲେଇ।